ଆମର୍ ପରିଚୟଟା ସାନ ବଡ଼ରୁ ହେଇଛେ। ମୋର୍ ନାଁ ହଉଛେ, ମୁଇଁ ବଡ଼, ମୋର୍ ନାଁ ପ୍ରିୟବ୍ରତ ଛତ୍ରିଆ। ମୋର୍ ନାଁ ବୁଲୁ ବଗର୍ତ୍ତି। ମୋର୍ ନାଁ ସାନ, ଆଉ ମୁଇଁ ପୂର୍ଣ୍ଣଚନ୍ଦ୍ର ଛତ୍ରିଆ। ତୁମର ଚେହେରା, ତୁମର ଚେହେରା, ତୁମର ଚେହେରା। ନମସ୍କାର। ନମସ୍କାର, ନମସ୍କାର। ଏ ବାବରେ, ବହୁତ ଦିନରୁ ମୁଇଁ ଆପଣଙ୍କୁ ଖୋଜୁଥିଲି ଆଜ୍ଞା। ଆଉ କେନ୍ତା, ଭଲ ଅଛନ୍? ଆଜ୍ଞା, ବହୁତ ବଢ଼ିଆ ଆଜ୍ଞା। ଆପଣଙ୍କର ଯେନ୍ କଳା ଇହାଦେ ଘୁପଗୁଡ଼ୁ ପ୍ରତି ଅଛି, ଇଟା ଆଘ କାଳରେ ବହୁତ ଥିଲା, କିନ୍ତୁ ଆଘ କାଲର ଅପେକ୍ଷା ଏବେ ସବୁ ଦୂରୀଭୂତ ହେବାର୍ ଯାଇଛି। ସେଥିର୍ଲାଗି ଆମର୍ କଳା, ସଂସ୍କୃତି, ପରମ୍ପରାକେ ଆମେ ଯେନ୍ତା ଆଗରୁ ରଖୁଥିମା, ସେନ୍ତା ଆପଣଙ୍କର ମୁଖରୁ ଟିକେ ଇ ବିଷୟରେ ଟିକେ। ଭଲ୍ କଥାଟେ ପଚରାଲେ ସାର୍। ଆଉ ଆମେ ଆଘ କାଲେ ଦେଖୁଥିନା ଯେ ଗାଁ ମାନକୁ ରଟ୍ ଖରା ଥି ଘୁଡ଼କା ବାଲେ ଖରା ଦିନେ ଆସୁଥିଲେ, ଆଉ ବିଭିନ୍ନ ପ୍ରକାର ଗୀତ୍, ବିଭିନ୍ନ ପ୍ରକାର ନାଚ୍, ମଜା ମଜଲିସ୍ କରୁଥିଲେ, ବଢ଼ିଆ ଭୁକୁଟି ମାନେ କରୁଥିଲେ, ଲୋକକେ ହସଉଥିଲେ ଆର୍ ପେଟର୍ ଲାଗି ନାଟ୍ କରୁଥିଲେ। ଆଉ ସେମାନେ କାହାର ବାସି ପଖାଲ୍, ଚିଙ୍ଗଡ଼ି ଭଜା, ନୁନ୍ ମିର୍ଚା ଯାହା ପାଇଲେ ବି ହଉଥିଲେ। ଦିନୁ ଦିନକେ କାଁ ହେଲା, ସେମାନେ ଡଁଡ଼ ଆଡ଼େ ଗତି କଲେ। ଡଁଡ଼ରେ ଜହ ପଇସା ବି ମିଲଲା, ଆରୁ ରାତି କରବାକେ ପଡ଼ଲା, ଦିନ ବେଲିଆ ବି ଲୋକର ସାମନାରେ ନାଚବାକେ ନାଇଁ ପଡ଼ଲା। ଯାହା ମୁଇଁ ଟିକେ ପ୍ରଚାର ଉଚରା କଲି ଯେ ସେମାନେ ସବୁ ଡଁଡ଼ ଆଡ଼େ ପଲାଲେ, ଆର୍ ଏ ଘୁଡ଼କାକେ ଆରୁ ମାଗିଖିଆ ହିସାବେ ଦେଖିଲେ, ଯେନ୍ ମାନେ ପରମ୍ପରା ହିସାବେ ମାଗୁଥିଲେ, ଇଟା ପୁରା ମାଗିଖିଆ ନାଚ ବୋଲିକିରି ଭାବଲେ, ଏନ୍ତା ଛାଡ଼ଲେ। ସେଥିର୍ଲାଗି ଆଜ୍ଞା ଆମେ ଗୁଟେ ତୁଷରାରୁ କୃଷ୍ଣପ୍ରିୟା କଳା ପରିଷଦ, ଆମେ ଦୁଇ ଭାଇ ଭାବଲୁ, ନାଇଁ, ଘୁଡ଼କା କଳାକେ ବଞ୍ଚାମା ବୋଲିକିରି ପ୍ରୟାସ କରିଛୁ ଆର୍ ଚାଲିଛେ ଆଜ୍ଞା ଆଉ। ବହୁତ ବଢ଼ିଆ ସାର୍। ଆପଣଙ୍କର ଏନ୍ତା ବ୍ୟକ୍ତିତ୍ୱ ଆଉ ଏତ୍କି କଳା ପ୍ରତି ଯେନ୍ ସମସ୍ତଙ୍କୁ ବଜେଇକିରି ଯେନ୍ ରଖିଛନ୍, ଆପଣଙ୍କୁ ଜୁହାର। ନାଇଁ ଆଜ୍ଞା, ଆପଣ ଜୁହାର ନାଇଁ କରୁନ୍, ଆମେ ବି ଲୋକ୍ ଯେନ୍ ପସନ୍ଦ କରୁଛନ୍, ଆମେ ତ ଆଗରୁ ସଉକରେ ବଜଉଥିନୁ, ଇହାଛିନ୍ ସେ ଘୁଡ଼କାର ଲାଗି ଆମର୍ ପେଟ୍ ବି ଚଲୁଛେ, ଛୁଆ ପିଲା ବି ଚଲୁଛନ୍। ସେଥିର୍ଲାଗି ସମସ୍ତ ଦର୍ଶକଙ୍କୁ ଜୁହାର ଆଜ୍ଞା, ଆପଣମାନେ ପସନ୍ଦ କରୁଛନ୍ ବୋଲିକିରି ଆଜି ଇଟା ଚାଲିଛେ, ଆଉ ଇ କଳାକେ ବଞ୍ଚେଇ ରଖିଛନ୍, ସେଥିର୍ଲାଗି କଳା, ସଂସ୍କୃତି, ପରମ୍ପରା ଆଉ ଆପଣମାନଙ୍କୁ ସବକୁ ଜୁହାର।